ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ଆମେ ସମସ୍ତେ ଇନୁ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କ କୃପାରୁ। ତ ଇଟା ଥିଲା ଧନୁଯାତ୍ରା ଲାଷ୍ଟର ଆଗର ଦିନର ଭିଡିଓ ଥିଲା। ତ ସକାଲେ ଇଟା ବୋହୂମାନଙ୍କର ସାଙ୍ଗେ ଇଟା ଯାଇଥିଲୁ ଆମେ ମୀନା ବଜାର। ତ ଇନୁ ବି ଆଦିବାସୀ ତେଲ୍ ଥିଲା, ଆଉ ଇନୁ ସବୁ ଜଡ଼ିବୁଟି ମାନେ ବି ରଖିଥିଲେ, ଯାହା ଯାହା ମିଶଉଛନ୍ ସେଥି ତେଲ୍‌ରେ। ତ ଏଟା ଦେଖୁଥିଲୁ, ତ ଏଟା ଦେଖଲୁ ଆଉ ଆସଲୁ। ଏଟା ଆପା ମସଲା, ଯେନ୍ଟା କି ସବୁ ଭେଜ୍ ନନ୍ ଭେଜ୍ ଦୁଇଟା ଥିଲା, ତ ମୁଇଁ ଗୁଟେ ଗୁଟେ ପ୍ୟାକେଟ୍ ଆନଲି। ଆଉ ଏଟା ନିକେ ଭିଡିଓ ଟିକେ ବନ ବୋଇଲେ ସେ ମ୍ୟାମ୍‌ଟା, ତ ଏଇଟା ଭିଡିଓ ଟିକେ ବନେଇଦେଲି ତାକର୍ ଏର। ତ ଏଇଟା ନିକେ ସବୁ ପାପଡ଼ ମାନେ ବି ରଖିଛନ୍, ମିଲେଟ୍ ରଖିଛନ୍, ସାବୁଦାନାର ବି ସବୁଥିର୍। ତ ଏନୁ ସବୁ ଭିଡିଓ ଟିକେ ବି ବନେଇଦେଲି। ଇନୁ ଛୁଆମାନଙ୍କର ଖେଲନା ବେଲନା ସବୁ ଅଛି ଇନୁ, ଯାହା ବି ପାଇବେ। ଆଉ ଇହାଦେ ନିକେ ଯେନ୍ ଦିନ ଲାଷ୍ଟ ଆର আগର ଦିନ ନିକେ ଦୁହି ଦିନ ପୁରା ରେଟ୍ ଏତେ କମିଗଲା ଯେ ପୁରା 2-3 ଗୁଣ ପୁରା କମିଗଲା। ତ ଏଟା ସବୁ ଆୟୁର୍ବେଦିକ ଜଡ଼ିବୁଟି। ଆଉ ଲାଷ୍ଟ ଦିନ ଟିକେ କମ୍ ଦାମ୍ ମିଲିଯାଏସି। ଆଉ ଏଇଟା ସବୁ 100 ଟଙ୍କାରେ ଦଉଥିଲେ ଶାଢ଼ୀମାନେ, ଗୁଟେକେ 100 ଟଙ୍କା ଲେଖା, କେତେ ଶସ୍ତା। ତାମାନେ ଏଇଟା ପର୍ସ ମାନେ ବି 100 ଟଙ୍କାରେ ଥିଲା, କେନ୍ଟା 150 ଥିଲା, ଏନ୍ତା ଥିଲା। ବହୁତ କମ୍ ରେଟ୍, ପୁରା ପୁରି କମି ଯାଇଥିଲା ରେଟ୍ ପୁରା। ତାମାନେ ଲାଷ୍ଟକେ ଆସଲେ ନିକେ ବହୁତ କମ୍‌ରୁ କମ୍ ହେଥିର୍ ଲାଗି ନେସନ୍। ଆଉ ଭିଡ଼ ଏତେ ଥିଲେ ଯେ ନିକେ ନାଇଁ କହନ, ବହୁତ ଭିଡ଼ ଥିଲେ। ଏଇଟା ଟାଇମ୍ ହେଇଥିଲା 3:30, ସନ୍ଧ୍ୟା ଟାଇମ୍ ଥିଲା। ଆଉ ଏତେ ଭିଡ଼ ଯେ ନାଇଁ କହନ, ବହୁତ ଭିଡ଼ ଥିଲା। ତାପରେ ଆମେ ଟିକେ ଚାଉମିନ୍, ଚାଟ୍ ଏନ୍ତା ଖାଇଲୁ ସଭେ। ତ ଇଟା ଅର୍ଡ଼ର କରିଥିଲୁ ଆଉ ଚାଟ୍। ଆଉ ଇନୁ ଯେନ୍ ଚାଟ୍ ଥିଲା ନିକେ ପାପଡ଼ି, ଯେନ୍ ଗୁଟେ ପାପଡ଼ି ଚାଟ୍ ଟାଇପ୍‌ର ଥିସି, ବହୁତ ବଢ଼ିଆ ଲାଗ୍ସି ସେଟା। ମୁଇଁ ତ ସବୁ ବର୍ଷ ସେଟା ଖାଏସି। ଆଗରୁ ଆଉ ବଡ଼ ବଡ଼ ଥିଲା। ତ ଦେଖୁନ୍, ଇଟା ଚାଟ୍ ଆମର ଆସିଯାଇଛେ, ରୁବିର ଚାଉମିନ୍। ତ ଏଇଟା ଆମେ ଖାଇଦେସୁଁ, ତାପରେ ଫେର୍ ବୁଲମା। ତାପରେ ଏଇଟା ଖାନା ପିନା ସାଇଲୁ କି ଏଇଟା ଫେର୍ ବୁଲୁଛୁଁ ଦେଖୁନ୍। ଆଉ ଇୟରିଙ୍ଗସ୍ ମାନେ ବି କେଡ଼େ ସୁନ୍ଦର ସୁନ୍ଦର ଥିଲା। ତାପରେ ଇନୁ ଆଚାର ଥିଲା, ଆମର୍ ବେଲ୍ ଆଚାର ଥିଲା, ବେଲ୍ ଆଚାର। ବାକି ଆଚାର ତ ଜାଣିଥିଲି, କିନ୍ତୁ ବେଲ୍ ଆଚାର ବି ତ ଟେଷ୍ଟ କଲୁ। ଟିକେ ମିଠା ଆଚାର ଥିଲା ବୋଲି ମିଠା ଲାଗଲା, କିନ୍ତୁ କଷାଲିଆ ବି ଟିକେ ଲାଗୁଥିଲା। ତାପରେ ଏଇଟା ଡେକୋରେଟ୍ କରବାର୍ ଲାଗି ଘରକେ ନିକେ ଫୁଲ୍ ମାନେ ଥିଲା ସବୁ ବହୁତ ସୁନ୍ଦର ସୁନ୍ଦର। ଇନୁ କିନି ସାମ୍ନାନୁ କାହାକୁ ଫଟୋ ହେଇ ନାଇଁ ଦଉଥି, ଭିଡିଓ ବନାଇଲେ ବନ ବଲନ୍, କିନ୍ତୁ ଫଟୋ ହେଇ ନାଇଁ ଦଉଥି। ତାପରେ ଏଇଟା ଆମେ ପଲେଇ ଆସ୍ଲୁ, ସେନୁ ବୁଲାବୁଲି କଲୁ। ଆଉ ଆଜି ସନ୍ଧ୍ୟାରେ ଅଛି କୁବଜା ଉଦ୍ଧାର କାଲି ମନ୍ଦିରେ, ତ ସେନ୍‌କେ ବି ଯିମା। କେନ୍ତା କାଣା ହେସି ସବୁ ଆପଣମାନେ ଦେଖବାର୍‌କେ ପାଇବେ। ସେଠି ଯାଇକି ଛାଡ଼ିଥିଲି ଆଉ ଠିକ୍ ଏଇ ବର୍ଷ ନାଇଁ ଦେଖିଥାଇ କଂସ ମହାରାଜକୁ, ତ ଠିକ୍ ଯାଉଥିଲେ ବେଲେ ମୁଇଁ ଗଲି ଆଉ ଦେଖିଲି ଏଇଟା ହାତୀ ଉପରେ ବସିକିରି ଯାଉଥାନ୍ ରଙ୍ଗମହଲକେ ତାକର୍ ସୈନ୍ୟ ସାମନ୍ତମାନଙ୍କର୍ ସାଙ୍ଗେ। ତ ଟିକେ ବେଗିର୍ ଏଇଟା ଭିଡିଓ ଟିକେ ବି ବନେଇଦେଲି। ଆଉ ବର୍ଷରେ ଥରେ ବି କଂସ ମହାରାଜଙ୍କର ଷ୍ଟେଜ୍‌କେ ବିଲକୁଲ ଯାଇ ନାଇଁ ପାରି ମୁଇଁ। ରଙ୍ଗମହଲ ବି ଟିକେ ଗଲୁ, ପଲେଇ ଆଇଲୁ। ତାପରେ ଏଇଟା ପଲେଇ ଆସିଲୁ କାଲି ମନ୍ଦିର। ଏତେ ସୁନ୍ଦର ଲେଡ଼ିଜ୍‌ଟା ମାନେ ବଜେଇକିରି ଭଗବାନକେ ସଜାଇକିରି ଏତେ ସୁନ୍ଦର ଦେଖିକିରି ମତେ ବଢ଼ିଆ ଲାଗଲା। ଲେଡ଼ିଜ୍ ମାନେ ବି ତାମାନେ କେତେ ଆକ୍ଟିଭ୍ ଅଛନ୍ ସବୁ ଜିନିଷରେ ଆଗେ। ତ ଭଗବାନ କୃଷ୍ଣ ନାଇଁ ଆସିଥିଲେ, ତ ଏଇଟା ସବୁ ଦେଖୁଥିଲୁ। ତାପରେ ଏଇଟା ଆଳତି ଆରମ୍ଭ ଟାଇମ୍ ହେଇଥିଲା, ତ ଆଳତି ବି ଆରମ୍ଭ ହେଇଗଲା ଇନୁ କାଲି ମନ୍ଦିର ମା'ଙ୍କରଟା। ତ ସବୁଆଡ଼େ ଆଳତି ମାନେ ଏଇଟା ଦଉଥିଲେ ବେଲେ ଏଇଟା ଟିକେ ବି ଦର୍ଶନ ହେଇଗଲା। ତାପରେ ଇନୁ ଭଗବାନ ବି ଠିକ୍ ଆସିଯାଇଥିଲେ ଷ୍ଟେଜ୍‌କେ। ଆଉ ଇନୁ ନିକେ କେନ୍ତା କରି ପୂଜା କରାହେବା, ତାପରେ ଆଳତି କରାହେବା, ପୁରା ଭଗବାନଙ୍କର ସବୁ ଇଏରେ ଯେନ୍ତା କରାହେସି, ଆରତି ପୂଜା। ପକେଇକିରି ସବୁ ଆଲତି କରାହେବା। ବହୁତ ଲୋକ୍ ଥିଲେ। ଆଉ ତାପରେ କୁବଜା ଉଦ୍ଧାର ବି ହେବା। ତ ଦେଖୁନ୍ ଇନୁ କୁବଜା ଉଦ୍ଧାର ମୁଇଁ ଲାଇଭ୍ ବନେଇ ଦେଇଥିଲି, ତ ଟିକେ ବି ଲାଷ୍ଟକେ ମୁଇଁ ଇନୁ ଦେଇ ଦେଇଛେ। ତ ଏଇଟା ଆଲତି କରାହଉଛେ। ତାପରେ ଏଇଟା କୁବଜା ଉଦ୍ଧାର ହେଇଗଲା। ତାପରେ ଭଗବାନଙ୍କ ତମେ ନଗର ପରିକ୍ରମା କରବେ ଭଗବାନ, ଆଉ ସମସ୍ତଙ୍କେ ଏନୁ ବାଟେ ନିକେ ଦୀପ କଲସ ଜଲେଇକିରି ଭଗବାନକୁ ଅପେକ୍ଷା କରିଥିସନ୍, ବାଟୁ ଗଲେ ପୂଜା କରବାର୍ ଲାଗି। ତ ଦେଖୁନ୍, ଇନୁ ଦୀପ କଲସ ବସେଇ ଦେଇଛନ୍, ଆଉ ବହୁତ ବଢ଼ିଆ ଲାଗଲା। ଆଉ ମୋର୍ ମା ଘର୍ ପଡ଼ାକେ ବି ଯାଇଥିଲେ, ତ ସେନ୍କେ ଆଉ ନାଇଁ ଯାଇନୁ ଆମେ, ଲେଟ୍ ହେଇଯିବା ବୋଲିକିରି। 8:30 ହେଇଯାଇଥିଲାନ, 8:30, 9 ପାସ୍କି, ତ ମତେ ଫେର୍ ରିଟର୍ନ ଘରକେ ଆଇବାର୍ ଥିଲା। ତ ଏଇଟା ଭଗବାନ ଆସିଗଲେ। ଦେଖୁନ୍, ଇନୁ ଦୀପ କଲସ ବସେଇକିରି ଇନୁ ସଭେ ସମକୁ ତାମାନେ ଏଇଟା ଭଗବାନଙ୍କର ପୂଜା କରବେ। ସବୁ ବର୍ଷ ଏନ୍ତା ଯାଏସନ୍ ସବୁଆଡ଼କେ। ତ ତାପରେ ମୁଇଁ ଘରକେ, ବାବୁ ଆସିଲା କି ଘରକେ ପଲେଇ ଆସିଲି। ଆଉ ଏଇଟା ମୋର୍ ମା ଘରେ ଏଇଟା ପୁଷେଁ ଦେସନ୍ ଝିଅ ଘରକେ ମୁଢ଼ି ଲଡୁ। ତ ଏଇଟା ମୁଢ଼ି ଲଡୁ ବନେଇକିରି ମୋର୍ ବୋହୂମାନେ ପଠେଇ ଦେଇଥିଲେ ଏଇଟା। ତ ଏତ୍କି ଥିଲା ଭିଡିଓ, ଆପଣମାନଙ୍କୁ କେନ୍ତା ଲାଗଲା କହେବେ। ରହେଲି, ନମସ୍କାର।